ହ୍ୟାଲୋ ଗାଇସ୍, ଆଜିର ଟ୍ରିପ୍ ଥିଲା କୋଣାର୍କ, ଚନ୍ଦ୍ରଭାଗା, ଉଦୟଗିରି, ଖଣ୍ଡଗିରି। कृष्ण का एक बेटा था जिसका नाम था सांबो और माँ का नाम थी जम्बोवती। आप में से कौन बता सकते हैं भगवान श्री कृष्ण का कितना पाटन थे? ତ ଆପଣମାନେ ଦେଖିପାରୁଥିବେ, ଅଲରେଡ଼ି ଆମେ ଚନ୍ଦ୍ରଭାଗା ପହଞ୍ଚି ଯାଇଛୁଁ। ଯେନ୍ଟା ଟୁର୍ ବସ୍ରେ ଗୁଟେ ନିୟମ କାନୁନ ଥିସି, ସେମାନେ ଆମକୁ ବୁଝଉଥିଲେ, ଆଉ ଯେନ୍ ଜାଗାକେ ଗଲେ ସେ ଜାଗାର ଷ୍ଟୋରିଟା କହିଦଉଥିଲେ ଅଲରେଡ଼ି, ଆମେ ଜାଣି ପାରବାର୍ ଲାଗି। ତ ଶମ୍ଭୁ ଯେନ୍ଟା, ଆପଣମାନେ ତ ଜାଣିଥିବେ, ତ ସେ ଯେନ୍ ଶିବାଙ୍କୁ ଯେନ୍ଟା କୁଷ୍ଠ ରୋଗ ହେଇଥିଲା ଶମ୍ଭୁକେ, ତ ସେ ଶମ୍ଭୁ ଇନର୍ ସେ ନଦୀରେ ଗାଧି କରି ତାକର୍ କୁଷ୍ଠ ରୋଗ ଛାଡ଼ିଥିଲା। ଆଉ ସେ ଗାଧଲା ଦିନୁ ଏଖା ଇ ଜାଗାରେ ପାଏନ୍ ଟୋଟାଲି ଶୁଖି ଯାଇଥିଲା। ତ ଆପଣମାନେ ଦେଖିପାରୁଥିବେ, ହେ ଜାଗାରେ ଏଖା ମୁଇଁ ଅଛେଁ। ତ ଜଷ୍ଟ ଟିକେ ଟିକେ ପାଣି ଅଛେ, ଅଳ୍ପ ପାଣି ଅଛେ। ତ ସେ ସାଇଡ଼୍ରେ ଅଛେ ସମୁଦ୍ର, ସମୁଦ୍ର ଲାଗି କରି ବି ଜାଗାରେ ପାଣି ନାଇନ। ତ ଭଗବାନଙ୍କ ବି କେନ୍ତା କରିଶ୍ମା, ସେ ଜାଗାରେ ବର୍ଷକେ ଥରେ ପାଣି ହେସି ଆଉ ସେ ଜାଗାରେ ବହୁତ ବଡ଼ ମେଲାଟେ ବି ଲାଗ୍ସି। ତ ନୂଆ ଜାଗାକେ ଯାଇକରି ନୂଆ ଜିନିଷ୍ କିଛି ଶିଖବାର୍ ଲାଗି, ଐତିହାସିକ ଜିନିଷ୍ ମାନେ ଶିଖବାର୍ ଲାଗି ବହୁତ ଭଲ୍ ଲାଗ୍ସି ମତେ। ତ ଅଲରେଡ଼ି ଯେନ୍ଟା ଆମକେ 10 ମିନିଟ୍ ଟାଇମ୍ ଦିଆ ହେଇଥିଲା ଏ ଜାଗାରେ, ତ ବୁଲାବୁଲି କରି କରି ଆମେ ବସ୍ ନିକେ ଯାଉଛୁଁ ଏଇଟା। ତ ବସ୍ରୁ ବସିକରି ଆମକେ ଯିବାର ଥିଲା କୋଣାର୍କ। ତ ଦେଖିପାରୁଥିବେ, ଅଲରେଡ଼ି ଆମେ କୋଣାର୍କ ପହଞ୍ଚି ଯାଇଛୁଁ। ତ ସାଇଡ଼୍ ସାଇଡ଼୍ରେ ଯେନ୍ ମୂର୍ତ୍ତି ମାନେ, ପର୍ସ ମାନେ ଓହ୍ଲା ହେଇଛେ। ତ ଇନ ଫାର୍ଷ୍ଟ ଉତରି କରି ଆମେ ମିଲ୍କର ଅର୍ଡ଼ର ଦେଇ ଦେଇଥିଲୁ ଖାଇବାର୍ ଲାଗି। ତ 12ଟା ହେଇଯାଇଥିଲାନ। ତ ସେନୁ ଆମେ ପଲେଇ ଯାଇଛୁଁ କୋଣାର୍କ ମନ୍ଦିର ଭିତରକେ। ତ ଟିକେଟ୍ ଯେନ୍ଟା ଆମେ ଅଲରେଡ଼ି ବସ୍ରେ ଏକା ପଇସା ଦେଇ ଦେଇଥିଲୁ ସେମାନକେ, ତ ସେମାନେ ସବୁନ ଟିକେଟ୍ ଅଲରେଡ଼ି ଆଡ଼ଭାନ୍ସ କାଟି ନେଇଥିଲେନ, ତ ଆମକେ ଟିକେଟ୍ ଲାଗି ସେନ ଲାଇନ୍ ଲମ୍ବରକେ ନାଇଁ ପଡ଼ିଥାଇ। ତ ଟୁର୍ ବସ୍ରେ ସେଟା ଗୋଟେ ବହୁତ ସୁବିଧା ଏ। ତ ଐତିହାସିକ ଜିନିଷ୍ ଯେନ୍ଟା ଦେଖବାର୍କେ ବହୁତ ଭଲ୍ ଲାଗ୍ସି, ମୁଇଁ ଆପଣମାନଙ୍କୁ କହିଛେଁ ବି। ତ ମୁଇଁ ଜାଗାକେ ଆସିଥିଲି, ମୁଇଁ ସ୍କୁଲ ପିକନିକ୍ ତରଫରୁ ଆସିଥିଲି ଥରେ, 2014ରେ ଆସିଥିଲି, ଆଉ ଏଇଟା ଆସିଛେଁ 2024, 4। ତ ଭଲ୍ ଲାଗଲା। ଦେଖିଛେଁ, ଫେର୍ ବି ଯେତେ ଜାଗା ବୁଲିଛେଁ ଆଜି ସବୁ ଜାଗା ମୁଇଁ ଦେଖିଛେଁ ଅଲରେଡ଼ି। ତ ଫେର୍ ବି ଏଇଛୁଁ ଯେହେତୁ ଆଉ ଥରେ ବୁଲବାର୍କେ ମୌକା ମିଲଲା, ତ ମୌକା କାଁ ହେଲେ ଗବାବାର୍ ଅଛେ, ତ ସେଥିର୍ଲାଗି ବୁଲି ଯାଉଁ କହିଲୁଁ, ବୁଲି ଆଇଲୁଁ ସବୁଆଡ଼େ। ତ କୋଣାର୍କ ଚାରିଆଡ଼େ ବୁଲି ଆସିଲୁ, ଖରା ବି ବହୁତ ହେଇଥିଲାନ। ତ ସେନୁ ପଲେଇ ଆସିଲୁ ହୋଟେଲକେ, ହୋଟେଲରେ ଖାନା ପିନା କରି ନେଇ କରି ଆମେ ବସି ଯାଇଥିଲୁ ଫେର୍ ଗାଡ଼ିରେ। ତ ଆମକେ ଯିବାର ଅଛେ ଭୁବନେଶ୍ୱର ଲିଙ୍ଗରାଜ ମନ୍ଦିର। ତ ଲିଙ୍ଗରାଜ ମନ୍ଦିର ଯେନ୍ଟା ବସ୍ ଷ୍ଟାଣ୍ଡରେ ବସ୍ ଉତରେଇ ଦେଇଥିଲା, ତ ସେନୁ ଚାଲବାର୍କେ ପୁରା ହଇରାଣ ଲାଗିଥିଲା ନା, ସେନୁ ଅଟୋଟେ କଲୁ ଆଉ ଲିଙ୍ଗରାଜ ମନ୍ଦିର ପଲେଇ ଆଇଛୁଁ ଏଇଟା ଆମେ। ତ ଇନ ବି ବହୁତ ଭିଡ଼ ଥିଲେ, ତ ଭିତରକେ ତ ଯିବାର ସୁବିଧା ଏନ୍ତି କାହେଲେ 20 ମିନିଟ୍ ଥିଲା ଆମର୍ ପାଖରେ। ତ ମୁଇଁ ନେକ୍ସଟ ଟାଇମ୍ କେବେ ଆସିଲେ ଭଗବାନଙ୍କୁ ଦର୍ଶନ କରମି ବୋଲି ଭାବିଲି ଆଉ ବାହାରୁ ଉତରିଲୁ ବାହାରେ, ଫଟୋ ଫୁଟା ଟିକେ ହେଲୁ, ବାହାରୁ ଦର୍ଶନ କଲୁ, ବହୁତ ଭଲ୍ ଲାଗଲା। ତ ଇନ ଯେହେତୁ ମୋବାଇଲ, ପର୍ସ ସବୁ ଜିନିଷ୍ କିଛି ଆଲାଉଡ୍ ନାଇଁ ଥାଇ, ତ ଛୁଆକେ କେନ୍ତା କରମି, କେନ ରଖମି ପର୍ସ ମୋବାଇଲ ଭାବଲି, ଆଉ ଯେ ମୁଇଁ ଭିତରକେ ନାଇଁ ବି ଯାଇ, ବାହାରୁ ଟିକେ ଖାଲି ଭଗବାନଙ୍କୁ ଦର୍ଶନ କରିନେଇଥିଲି। ତ ପାଖେ ଯେହେତୁ ପାର୍କ ଥିଲା, ପାର୍କ ସେନକି ଗଲୁ, ପାଣି ପୁଣା ଟିକେ ପିଆ ପିଇ କଲୁ, ପାର୍କରେ ବୁଲାବୁଲି ଟିକେ କଲୁ, ଆଉ ଫେର୍ ଫିରି ଯାଇଥିଲୁ ଆମେ ବସ୍ ଷ୍ଟାଣ୍ଡକେ। ସେନୁ ଯିବାର ଥିଲା ଆମକେ ଉଦୟଗିରି। ଉଦୟଗିରି ଅଲରେଡ଼ି ପହଞ୍ଚି ଯାଇଛୁ ଆମେ, ଉଦୟଗିରି ଖଣ୍ଡଗିରି। ତ ଏଛେନ୍ ମୁଇଁ ଖଣ୍ଡଗିରି ଉପରକେ ଥରେ ଆସିଥିଲି, ଚଢ଼ିଥିଲି, ଭୁବନେଶ୍ୱର ଥରେ ଆସିଥିଲି। ତ ଉଦୟଗିରି ନି ଯାଇପାରେ, କାଲେ ଟିକେଟ୍ ନାଇଁ କାଟିଥି, ତ ସେଥିର୍ଲାଗି ଉଦୟଗିରି ଯାଇ ନାଇଁ ପାରେ। ତ ଏଇ ଟାଇମ୍, ଏଥର ଯେନ୍ଟା ଆସିଛେ, ଆମେ ଉଦୟଗିରି ଯିମୁ ବୋଲି ଭାବିଲି। ଆଉ ଟିକେଟ୍ ତ କଟା ହେଇଥିଲା ଅଲରେଡ଼ି। ଏଇଟା ଉଦୟଗିରି ପହଞ୍ଚି ଯାଇଛୁଁ ଉପରକେ, ପାହାଡ଼ ଉପରକେ। ତ ବେଶୀ ଉପରକେ ତ ଆମେ ନାଇଁ ଚଢ଼ି, ହଇରାଣ ଲାଗିଥିଲାନ, ଛୁଆକେ ଧରି ଧରି ମୁଇଁ ବି ହାଲିଆ ହେଇଯାଇଥିଲି ନ ପୁରା ବହୁତଟେ। ତ ଇ ବ୍ଲଗ୍ରେ ଯେନ୍ଟା କୋଣାର୍କ, ଉଦୟଗିରି, ଖଣ୍ଡଗିରି, ଆମର ଚନ୍ଦ୍ରଭାଗା, ଲିଙ୍ଗରାଜ ମନ୍ଦିର ମୋର୍ ବ୍ଲଗ୍ ଅଛେ। ତ ନେକ୍ସଟ ଭିଡ଼ିଓରେ ଯେନ୍ଟା ଆମର ନନ୍ଦନକାନନ ଏକ୍ସଟ୍ରା ମୁଇଁ ବ୍ଲଗ୍ ବନେଇଛେଁ। ତ ପ୍ଲିଜ୍ ନେକ୍ସଟ ଭିଡ଼ିଓରେ ଦେଖା ହେବାର୍ ଲାଗି ମୋର୍ ଲାଇକ୍, କମେଣ୍ଟ, ସବସ୍କ୍ରାଇବ୍ କରିଦଉନ୍। ଜୟ ଜଗନ୍ନାଥ, ଜୟ ମା ଚଣ୍ଡୀ।